ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ସକାଲୁ ସକାଲୁ ଆଜକା ମୁଇଁ ରାନ୍ଧି ବସଲିନ, କାଏଁଯେ କି ଆମର୍ ଘରର୍ କାମ୍ ଚଲୁଛେ। ଆଉ ଏଇଟା ମା, ବାପା ଆଉ ମୋର୍ ବଉଆ ଶ୍ୱଶୁର କାମ୍ କରି ଦଉଛନ୍। ଆଜିକାଲି ଦୁନିଆରେ କିଏ ବି କାହାରି ହେଲ୍ପ ନି କରନ୍, ଲେକିନ୍ ମୋର୍ ମା ବାପା ଆଉ ମୋର୍ ବଉଆ ଶ୍ୱଶୁର ମୋର୍ ଘରକେ ଫ୍ରିରେ ଏଇଟା କରି ଦଉଛନ୍। ମୁଇଁ ତାଙ୍କୁ ଟଙ୍କାଟେ ବି ନାଇଁ ଦେବାର୍, ସେମାନେ ଆସିକରି ମୋର୍ ଘରର୍ କାମଟା କରି ଦଉଛନ୍। ସନ୍ଧ୍ୟା ବେଲେ କାମ୍ ସରଲା ପରେ ଆସିଛନ୍ ମୋର୍ ଝିଆରୀ, ଆଉ ଏତେ କ୍ୟୁଟ୍ ହନ୍ ଯେ କହିଲେ ନି ସରେ, ପୁରା ଖତରନାକ କଥା ଲେଖସନ୍, କେହି ବି ବୁଝି ନି ପାରନ୍ ତାକର୍ ମାର୍ ଇଲାବା। ଦେଖୁନ୍ କେତେ ପୁରା ପ୍ରଫେସନାଲ, ମାନେ ଯେନ୍ତା ଧରସନ୍ ବ୍ରସ୍ କେ ହେନ୍ତା ଧରି କରି କରୁଛନ୍, ଆଉ ଏଇଟା ଦେଖଉଛନ୍ ତାର୍ ଦିଦିକେ କି ଦେଖ ଠିକ୍ ଲାଗିଛେ କି ନି ବୋଲିକରି। ଆଉ ମେକଅପ୍ କରବାର୍ ଲାଗି ସେ ବହୁତ ପସନ୍ଦ କରସନ୍, ହେଥିର୍ ଲାଗି ଆଇଲେ ଆମେ ତାକୁ ଧରେଇ ଦେସୁଁ, ଯାହା ବି କରୁଛ କର ବୋଲିକରି। ଆଉ ଏଇଟା ଆଜି ଲଭଲିକେ ମିଲିଛେ ଗୁଟେ ପ୍ରୋଜେକ୍ଟ କଲେଜ ଆଡୁ, ବନେଇ କରି ଆନବ ବୋଲିକରି ୱେଷ୍ଟ ମେଟେରିଆଲରେ। ବେଲେ ଏଇଟା ପେପର ଥିଲା ମାନେ ବେକାରଟା, ଆଉ ଗ୍ଲୁ ଏଟା ଘିନି କରାଲା ତାର୍ ବାପାକେ, ଆଉ ତାପରେ ଷ୍ଟିକ୍ ମାନେ ବନେଇଦେଲା। ରାତିରେ 11 ବଜେ ତକ୍ ସେ ଷ୍ଟିକ୍ ବନେଇଛେ, ଆଉ ମୁଇଁ ଶୁଇଥିଲି, 11 ବଜେ ମତେ ଉଠେଇଦେଲା। 11 ବଜେନୁ ଏଇଟା ମୁଇଁ ବସିକରି ସେଟାକେ ଡିଜାଇନ କରୁଛେ, ସେ ମତେ ଡିଜାଇନଟା ବତେଇ ଦେଇଥିଲା। ବେଲେ ଏଇଟା ସକାଲ ହେଇଗଲାନ, ଏଇଟା ସକାଲର 8-9 ବାଜିଲାନ। ଆଉ ଏଇଟା ବନେଇ ବନେଇ ଏତ୍କି ବନା ହେଇଛେ। ମୁଇଁ ବିଲକୁଲ ଶୁଇନି ରାତି, ଲଭଲି ଶୁଇଲା, ସକାଲୁ ଉଠଲା, ଫେର୍ ସେ ମୋର୍ ହେଲ୍ପ କରିଛେ। ଆଉ ତାରପରେ ଏଇଟା କଲର କରି କରି ଆପଣମାନକେ ଦେଖାମୁ କେନ୍ତା ହେଇଛେ ଯେ। ପେପରର ବହୁତ ବଢିଆ ଦିଶୁଛେ, ମତେ ତ ବହୁତ ଭଲ ଲାଗଲା, ଲେକିନ୍ ବହୁତ ମେହନତ ଲାଗିଛେ ଏଇଥିରେ। ଖାଲି ପେପରରେ ବନିଛେ ଏଇଟା। ସ୍କୁଲକେ ନେବା, କାଣା ହେବା କିଏ ଜାନିଛେ, ସ୍କୁଲ ନାଇଁ କଲେଜକେ ନେବା, କମ୍ପିଟିସନ ହେବା ବୋଲି କହୁଛନ୍। ଆଉ ଏଇଟା ତ ଦିଶୁଛେ ବହୁତ ସୁନ୍ଦର, କଲରଫୁଲ ହେଇ ସାରିଲା ପରେ ଆଉ କେନ୍ତା ଦିଶବା ଯେ ଆପଣମାନକେ ନେକ୍ସଟ ଭିଡିଓରେ ବତାମି। ଯଦି ମୋର୍ ଭିଡିଓ ମାନେ ଆପଣମାନକେ ଭଲ ଲାଗୁଥିବା, ଲାଇକ୍ ଟେ ଜରୁର କରିଦେବେ, ଆଉ ଯଦି ଚ୍ୟାନେଲକେ ନୂଆ କରି ଦେଖୁଛନ୍, ସବସ୍କ୍ରାଇବ ଜରୁର କରିଦେବେ। ଭୁଲବେନି। ରହିଲି ଆଜି ଲାଗି ଏତ୍କି, ବାଏ ବାଏ।